ଜୁହାର, ଜୟ ମା ସମଲେଇ। ଆର୍ ଗୁଟେ ମୋର୍ ମିନି ବ୍ଲଗ୍‌କେ ସକାଲୁ ସକାଲୁ ମୁଇଁ ସ୍ୱାଗତ କରୁଛେଁ। ଆପଣଙ୍କର ଟାଇଲ୍ସ ବ୍ଲଗର। ତ ଆମେ ଇ ବଖରା ତ କାଲି ଲଗେଇଥିସୁଁ ନା, ତ ଆମକେ ଲଗାଉଥିସି ୱାଟର ବଖରା, ତ ସେଥିର୍ ଲାଗି ଆମକେ ପହଲା ଦୁହାରିବାର୍ ଲାଗି ପଡ଼୍ସି ବେଲ୍। ଅଧା ଟିଆ ଦୁହାରି ଥିସୁଁ ନା, ଆରୁ ପାଟି ବୋଲେ କହେସନ୍ ଆର୍ ଧର୍ ଲାଗ୍ବା ବୋଲିକି ଯେ ପାଟି ବୋଲେ ଇଟା ବେଲ୍ ଦୁହାରି ଦେଇକରି ମସଲା ବି ମିଲେଇ ଦେସନ୍। ମସଲା ମୁସଲି ମିଲେଇ ସାରିଲା କେ ମୋର୍ ଭାଗ ଯେ ପ୍ଲସ୍ତର ମାରବାର୍ ବି ଷ୍ଟାର୍ଟ କରିକରି ଖତମ୍ ହେଇଯାଏସି ଜଲ୍ଦି କରି। ତ ଦେଖୁଥିବ ଏନ୍ତା କରି ହିଁ ପ୍ଲସ୍ତର ମାରସନ୍, ଯେହେତୁ ଟାଇଲ୍ସ ଲଗାବାର ଥିସି। ତାପରେ ଟାଇଲ୍ସ ଲଗାବାରଟା ବି ଷ୍ଟାର୍ଟ କରିକରି ଖତମ୍ ହେଇଯାଏସି। ଖତମ୍ ହେଇ ସାରିଲା ପରେ ଟିକେ ଟିକେ ବେଣ୍ଡ ଥିସି ତ ଟାଇଲ୍ସ, ସେଥିର୍ ଲାଗି ବେଟସା ଦେଇକିନା ମିଲାବାର ପଡ଼୍ସି। ମିଲାବାର ଦେଖୁଥିବ କେତେ ମେହନତ ଲାଗ୍ସି ଯେ ଜଣେ ଇନସାନ୍ କେନ୍ତା କରି କାମ୍ କରବା, କେତେ ବେଣ୍ଡ ଫେଣ୍ଡ ମିଲାବା, ସବୁ ଟେନସନ୍ ଅଛେ। ତାପରେ ଲଗେଲୁ, ମିଲେ ମୁଲା ସାରିଲା କେ ବାଟେ କାଲି ମୋଲ୍ଡିଂ ଯେନ୍ ମାରିଥିଲି ସେଟାକେ ବି ଲଗେଇ ଦେସି। ଇଟା ଗ୍ରେନାଇଟ୍ ମୋଲ୍ଡିଂଟା ୱାଲ୍ ଯେହେତୁ ଲାଗ୍ବା, ୱାଲ୍ ଟାଇଲ୍ ଯେନ୍ ଲାଗ୍ବା ସେଥିରେ ତଲେ ଲାଗ୍ସି। ତାପରେ ୱାଲ୍ ଟାଇଲ୍ ଲଗାବାରଟା ବି ଷ୍ଟାର୍ଟ କରିଦେସି। ଯଦି ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ଫଲୋ, ସେୟାର ଟେ କରିଦେଇଥିବ। ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଅଛେ, ସବସ୍କ୍ରାଇବ୍ କରିଦେଇଥିବ। ଦେଖୁଥିବ ଫାଇନାଲ୍ ଲୁକ୍ ଇଟା ୱାଲ୍‌ରଟା କେନ୍ତା ଆସିଛେ ଯେ। ଯଦି ଭିଡ଼ିଓ ଭଲ୍ ଲାଗଲା।